ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ବୋଲି ହେଉଛ କାତର ଗୋ, ହେଉଛ କାତର। ମାମୁଁ ଗୋ, ଆରେ କହୁନ, କହୁନ, କାଏଁ ଯେ ତୁମେ ହେସ ଘର ବର ଗୋ, ହେସ ଘର ବର। ମା ଗୋ, ତତେ ଅସ୍କଟ ବି ନାଇଁ ଲାଗ୍ବା କେ ରଇଖିଆ? କାଁ କରବୁ, ଯିବା ବାଟ। ଖାଲି ଖବର ଫିକି ହଉଛେ ନା ରଇଖିଆ, ଦେଖ, ଦେଖ। ମନେ ମନେ ପଳେଇ କାଁ କରବୁ? ମାମୁଁ ଗୋ, ଆରେ ନା କହ, ନା କହ ବୋଲି ହେଉଛ କାତର ଗୋ, ହେଉଛ କାତର। ହେଲେ କହୁନ, କହୁନ, କାଏଁ ଯେ ତୁମେ ସଙ୍ଗର ବର ଗୋ, ସଙ୍ଗର ବର। ଆରେ ନା କହ, ନା କହ ବୋଲି ହେଉଛ କାତର। ଆରେ କହୁନ, କହୁନ, କାଏଁ ଯେ ତୁମେ ସଙ୍ଗର ବର ଗୋ। ଆରେ ବୁଲିଲା ହେ ବଗ ମାମୁଁ। ସତେ କୁଚି ଡାଲାନ, ଗେଜେ, ଗେଜେ। 2 ମାସ ହେଲା ନି ଆବାର ବୁଝମି କାଁ, ମୁଇଁ ପଚରେ ହେଲା। ମାମୁଁ ଗୋ, ଏ ନନୀ, ଶୁନବେ କି ନି ମାମୁଁ ଘରକୁ ନା କହଲେ ବୋଲିଛେ। ଶୁନବେ ଲୋ ଭାଇ, ଟନ୍ ଟନ୍ ହେଲାନୁ। ହେନ୍ତା କାଏଁ? ତାହେଲେ କହିଦେବା ନାଇଁ କାଁ? ସତେ କହେମା, ଶୁନବେ ତ? ମାମୁଁ ଗୋ, ଆରେ ବୁଢ଼ୀ ଆଏ ହେବ ଗୋ ମାମୁଁ, କବିତା ମୋର ଘର। ଗୁଲି କବି ଦେଉଛେ ଗୋ ମୋର ନା ଯଶବନ୍ତ କୁମ୍ଭାର। କଣ ହେବା? ମାମୁଁ ଗୋ, ହେ ମୋର ପିତା ନାମ ଚନ୍ଦ୍ରଶେଖର, ହେ ମୋର ରକମ ନମର, ଆର୍ 7327996680। ମୁଇଁ ରାଧା କୁଇ ରସ ସାଗର, ରସ ଭରିଛେ ଗୋ ଦିହିଟା ମୋର। ଆରେ ଗାଁ ପିଲାମାନଙ୍କୁ ମା ଦେଖିଲା ଆଗେ ଡର। ଜାଗି ଗଲେ ବି ମତେ ରଖିଛ ନଜର। ଇଟା କାଇଁ ପିଲା କରଛ ନମେ ଫାରମ। ଆରେ ବୁଢ଼ୀ ଆଏ ବଗ ମାମୁଁ, ତାଙ୍କ ଇଟା ମୋର୍ ଘର। ହେ ଖୁଡ଼ି କଗି ଦେଉଛେ ଗୋ ନା ଯଶବନ୍ତ କୁମ୍ଭାର। ଆରେ ବୁଢ଼ୀ ଆଏ ବଗ ମାମୁଁ, ତାଙ୍କ ଇଟା ମୋର୍ ଘର। ହେ ଖୁଡ଼ି କଗି ଦେଉଛେ ଗୋ ମୋର୍ ନା ଯଶବନ୍ତ କୁମ୍ଭାର। କରୁଛ ହେଟା କହ ତ। ଏକ୍ସରସାଇଜ। ମା ଗୋ, ଆମର ଏକ୍ସରସାଇଜ। ମୋର୍ ତାସା ବାଲାକେ ବୁଢ଼ା। ନନୀ। ଏ ନନୀ। ଇହାଦେ ଆମର ନା ହେଇଥିବା, ଆର୍ ଯ ମାମୁଁ ଘରକେ ପଚରେଇକିରି ଆଇବ ଯ। ନା ଗୋ ମାମୁଁ ଗୋ। ପିଲା ରେ। ସତ କହିଦେ ମୁଇଁ ତ। ନା କହ, ନା କହ ବୋଲି ଦେଉଛ ଗରଡ଼ି। ଏ ମୋର ନା ପଛେ କାଜେ ମାମୁଁ ତୁମେ ଅଛ ପଡ଼ି। ମାମୁଁ ଗୋ, ଆର୍ କହିଦଉଛେଁ ଶୁଣୁ ତ ଗୋ, କହିଦଉଛେଁ ଶୁଣୁ ତ ଗୋ, ନାଁଟା ମୋର। ଏ ମୋର ଢୁଲିଆ ମାମୁଁ, ଶୁନ୍, ଶୁନ୍, ଆର୍ ଯଶୋବନ୍ତ ନାଁଟା ମୋର। କିଛି ନାଇଁ ଗେ। ଇଥର ସୁଲ ଚାଲୁଛେ, ହେଥିରେ ଛନକି ପଡେ। ନାଇଁ ହେତା କାଁ? 16 ହଉଛେ, 12 ହେଲେ ଯାଇ ବିହା କରମୁ, ଜାନଛ କି ନି? କେତେ? 12 ହେଲେ ଯାଇ। 12 ହେଲେ, 16 ଚଲୁଛେ। 12 ହେଲେ ବିହା କର। ହଁ। ମା, 12 ନାଇଁ। କେତେରେ ବିହା କରବ ଜାନଛ? କେତେରେ? ବେଶୀ ନାଇଁ। 8ରେ ଦେତା ବେଲେ ମୁଇଁ ଟପ ଟପ କିଲେ। ନାଇଁ ଗୋ ମାମୁଁ, ଏ ମୋର ଢୁଲିଆ ମାମୁଁ, ଶୁନ୍, ଶୁନ୍, ଆର୍ ଯଶୋବନ୍ତ ନାଁଟା ମୋର। ମାମୁଁ ଗୋ, ହେନ୍ତା ହେଲେ ମୁଇଁ ମୋର୍ ନାଁ କହିଦଉଛେଁ, ଆର୍ ତମର ମନ୍ ଆର୍ ଧ୍ୟାନ ଦେଇକରି ଶୁନୁ ତକ ପିଲା। ଏ ମା, ମନ୍ଟା ତମର୍ ନେ। ଧ୍ୟାନ ଇନେ ଅଛେ। ସତେ କାଏଁ? ହଁ, ଇଟା ନେ ବୋଲେ ମୋର୍ ଧ୍ୟାନ ବେଶୀ। ତୋତେ ନାଜ ନାଇଁ। ମା, ହେନ୍ତା ହେଲେ କହିଦଉଛେଁ। ଆର୍ ନା କହ, ନା କହ ବୋଲି ଦେଉଛ ଗରଡ଼ି। ନା ପଛେ କାଜେ ମାମୁଁ ତୁମେ ଅଛ ପଡ଼ି। ନା କହ, ନା କହ ବୋଲି ଦେଉଛ ଗରଡ଼ି। ନା ପଛେ କାଜେ ମାମୁଁ ତୁମେ ଅଛ ପଡ଼ି। କହିଦଉଛେଁ ଶୁଣୁ ତକ, କହିଦଉଛେଁ ଶୁଣୁ ତକ, ନାଁଟା ମୋର। ମାମୁଁ ଗୋ, ଆର୍ କହିଦଉଛେଁ ଶୁଣୁ ତ ଗୋ, ନାଁଟା ମୋର। ମାମୁଁ ଗୋ, ଏ ମୋର୍ ଢୁଲିଆ ମାମୁଁ, ଶୁନ୍, ଶୁନ୍, ଆର୍ ଯଶୋବନ୍ତ ନାଁଟା ମୋର। ଏ ମୋର୍ ଢୁଲିଆ ମାମୁଁ, ଶୁନ୍, ଶୁନ୍, ଆର୍ ଯଶୋବନ୍ତ ନାଁଟା ମୋର। ଆର୍ ନା କହ, ନା କହ ବୋଲି ଦେଉଛ ଗରଡ଼ି, ନା ପଛେ କାଜେ ମାମୁଁ ତୁମେ ଅଛ ପଡ଼ି। ନା କହ, ନା କହ ବୋଲି ଦେଉଛ ଗରଡ଼ି, ନା ପଛେ କାଜେ ମାମୁଁ ତୁମେ ଅଛ ପଡ଼ି। କହିଦଉଛେଁ ଶୁଣୁ ତକ, କହିଦଉଛେଁ ଶୁଣୁ ତକ, ନାଁଟା ମୋର। ଏ ମୋର୍ ଢୁଲିଆ ମାମୁଁ, ଆର୍ ଯଶୋବନ୍ତ ନାଁଟା ମୋର। ମାମୁଁ ଗୋ! ଏ ମୋର୍ ଢୁଲିଆ ମାମୁଁ, ଆର୍ ଯଶୋବନ୍ତ ନାଁଟା ମୋର। ଚୁମା ଘିଚି ନଉଛେ କାରେ? ତୋତେ? ଟପ୍ ଟପ୍ ଲାଗି ଯାଉଥିଲା। ଅଲଗା କିଛି ନାଇଁ ନା ଭା। ହଁ? ଆମର୍ ଗାଁ ବୁଲେ ନ ଗୁଟେ। ନାଇଁ ଗୋ, ତମର୍ ଗାଁ ନାଇଁ ଯା। ତମର୍ ଗାଁ ନାଇଁ ଯାଅ। ବଡ଼ା ଡର ଲାଗ୍ସି ତମର୍ ଗାଁ। ହଁ, ରସିଆ ଗାଁ। ନନୀ ଲୋ, ଆର୍ କାଁ ହେଇଛେ ଜାନିଛ? କହିଦେମା ନାଇଁ କାଁ? ଆର୍ ଥାନା ମହସନପୁର, ବାଙ୍କ ବିଝା ଅଟେ ଘର, ପଞ୍ଚାୟତ କଲାପଥର। ଆର୍ ମନେ ରଖିଥ ଗୋ ଆମର୍ ଜିଲ୍ଲା ତ ସୁବର୍ଣ୍ଣପୁର। ଆର୍ ଥାନା ମହସନପୁର, ବାଙ୍କ ବିଝା ଅଟେ ଘର, ପଞ୍ଚାୟତ କଲାପଥର। ଆର୍ ମନେ ରଖିଥ ଗୋ ଆମର୍ ଜିଲ୍ଲା ତ ସୁବର୍ଣ୍ଣପୁର। ଖୁଲିଆ ମାମୁଁ, ଶୁନ, ଶୁନ, ଆ ଯଶବନ୍ତ ନାଁଟା ମୋର। ଏ ମୋର ଖୁଲିଆ ମାମୁଁ, ଶୁନ, ଶୁନ, ଆ ଯଶବନ୍ତ ନାଁଟା ମୋର। ନନି ଲୋ, ଇହାଦେ ଆମେ ନା ହେଇଥିବା, ଆର୍ ଯ ନା ଯେ ମାମୁଁ ଘରକେ ପଚରିକିରି ଆଇବ ଯ। ଚିରକି ଦେବା କାରେ? ଯେଡ଼େ କାଁ କରୁଛନ୍ କାଣା ଗୋ ମାମୁଁ, ମତେ ଗିଲବେ ଲେଖାନ୍ ଲାଗୁଛେ। ତୋତେ ଗିଲବା ନା ଗିଲବା ରେ ମା। ମତେ ତ ଗିଲିକି ଚିରକି ଦେବା କାଁ। ଆର୍ ସୁଜ୍ଞାନର ମାମୁଁ ମୋର, ଇଟା ହରିବଂଶର ସମାଚାର। ବେଶୀ ନାଇଁ ରଡ଼ ବୋଲ, ନାଇଁ ରଡ଼। ହେନ୍ତା କାଏଁ? ନନି ଲୋ, ହେନ୍ତା ମାମୁଁ ଘରକୁ କହିଦେମା। ତୁମର ମନ ଧ୍ୟାନ ଦେଇକରି ଶୁନୁଥ। କହିଦେମା ନାଇଁ କାଁ? ଏ ମା, ରାଧା ବୋଲି ନାମ ଅଟେ ମୋର ଗୋ। ଏ ମା, ରାଧା ବୋଲି ନାମ ଅଟେ ମୋର ଗୋ। ସୁଜ୍ଞାନର ସନ୍ଥନର ଏଇଟା ମୋରେ ବଂଶର, ଏଇଟା ମୋରେ ବଂଶର, ଏଇଟା ମୋରେ ବଂଶର ସମାଚାର। ସୁଜ୍ଞାନର ସନ୍ଥନର ଏଇଟା ମୋରେ ବଂଶର, ଏଇଟା ମୋରେ ବଂଶର, ଏଇଟା ମୋରେ ବଂଶର ସମାଚାର। ନନି ଲୋ, ସେଇ ମଙ୍ଗଳା ମୁଡ଼ାର ଆମର ରତନ ଭାଇ ଆସିକି ସିନା ପ୍ରଦାନ କରିଛନ୍ତି, ତାଙ୍କର ଯୁଗ ଯୁଗର ଉନ୍ନତି ହବ ବୋଲ ଆନନ୍ଦ କୁମାର। ହରି ବୋଲ। ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହବ ବୋଲ ଆନନ୍ଦ କୁମାର। ହରି ବୋଲ। ଆହୁରି ବାରେ। ହରି ବୋଲ। ହେଲେ ଯେତେବେଲେ ମୋର ଜନ୍ମ କାହାଣୀ କହୁଛେ, କେତେବେଲେ କେନ୍ତା ଘଟଣାଟେ ଘଟି ଯାଇଛି ଜାଣିଛ? ହଁ। ଆର୍ ବିଷ୍ଣୁ ବିହିଲେ ଆଦେଶ। ଆର୍ ଯାଅ ଲକ୍ଷ୍ମୀ ମର୍ତ୍ତ୍ୟ ଦେଶ ଲୋ, ଯାଅ ଲକ୍ଷ୍ମୀ ମର୍ତ୍ତ୍ୟ ଦେଶ। ସେ ବୈକୁଣ୍ଠରୁ ମୁଁ ଆସିଲି। ଏ ମୁଁ ତ ବାଟେ ବାଳିକା ଗିଲି ମା, ବାଟେ ବାଳିକା ଭଇଲି। କାଁ ବୋଲ, କାଁ ବୋଲ, କାଁ ବୋଲ? ଯେତେବେଳେ ସେଇ ବିଷ୍ଣୁ ଭଗବାନ ମତେ ଆଦେଶ ଦେଲେ ଯେ ଲକ୍ଷ୍ମୀ, ହଁ। ତୁମେ ମର୍ତ୍ତ୍ୟପୁରକୁ ଯାଅ ବୋଇଲେ, ହଁ। ସେଇ ବୈକୁଣ୍ଠପୁରରୁ ମୁଇଁ ମର୍ତ୍ତ୍ୟପୁରକେ ଆସିଲି। ମା, ସତେ? ବାଟେ ବାଳିକା ରୂପ ଧରି କରି। ହଁ। ବାଳିକା ରୂପ ବୋଇଲେ କାଣା ଜାନିଛ? ମା, କେଣେ ଯାଇଥିଲ? ଛୋଟ ଛୁଆଟେ ହେଇକରି। ଓହୋ, ଯେ ନେଙ୍ଗଲି ହେଇକରି ଆଉଥିଲ? ନାଇଁ ସେ। ଛୋଟ ଛୁଆଟେ ହେଇକରି ଆସିଲି। ହଁ। ଆର୍ କେନେ ରହିଲି ଜାନିଛ? ମା, କେନେ? ଆର୍ ପ୍ରବେଶିଲି ସେ ପଦ୍ମବନର ମା। ଏ ମୁଇଁ ତ ପ୍ରବେଶିଲି ସେ ପଦ୍ମବନର ମା। ସୁଜ୍ଞାନର ସନ୍ଥନର। ବଂଶର, କେଇଟା ମରେ ବଂଶର, କେଇଟା ମରେ ବଂଶର, କେଇଟା ମରେ ବଂଶର ସମାଚାର। ମାମୁଁ ଗୋ, ପିଲାରେ ମୋର୍ ବଜନ ତାଙ୍କର୍ ନାଁ କହୁଛନ୍, ହଉଛେ କି ନାଇଁ ବୋଲୁଛେଁ? ହଉଛେ ମା। ନାନୀ ଲୋ। ହଁ। ସେଇ ଆମର ବହଲପଦର ହରିକିଲ ଆଜ୍ଞା ଆସିକି ଟଙ୍କା ପ୍ରଦାନ କରିଛନ୍, ତାଙ୍କର ଯୁଗ ଯୁଗରେ ଉନ୍ନତି ହଉ ବୋଲା ଦେଖବା। ହରି ହରି। ହରି ବୋଲ। ନନୀ ଲୋ, ହଁ। ତାରପରେ କେନ୍ତା ହେଇଛି ଜାନିଛ? କେନ୍ତା ହେଇଛି ନା? ଯେତେବେଲେ ସେଇ ପଦ୍ମବନକେ ଯାଇକରି ରହିଲି, ହଁ ଲୋ। ପଦ୍ମବନ କେନ୍ତା ଥିଲା ଜାନିଛ? ହଁ, କେନ୍ତା କହିଲ? କହିଦେମା ନାଇଁ କେଁ? ସତ କହେମା ତ, ଆର୍ ଯମୁନା ନଦୀ ଉତ୍ତରେ ସେ କାଳିନ୍ଦୀ ପଦ୍ମବନରେ ଲୋ ବନି, କାଳିନ୍ଦୀ ପଦ୍ମବନରେ। ଆର୍ ପଦ୍ମ ପାଖୁଡ଼ାରେ ଥିଲେ ଏ ମତେ ବୃଷଭାନୁ ନେଲେ ଧରି ଗୋ ମାମୁଁ, ବୃଷଭାନୁ ନେଲେ ଧରି। ଆର୍ ସେ ଗୀତେ ଚଞ୍ଚଳା ହସ୍ତର ମା। ଏ ମତେ ବେଗିଥିଲେ ଚଞ୍ଚଳା ହସ୍ତର ଲୋ। ସୁଜ୍ଞାନର ସନ୍ତରରେ। ଏଇଟା ହରି ବଂଶ, ଏଇଟା ହରି ବଂଶ, ଏଇଟା ହରି ବଂଶ ସମାଚାର। ହେଥିଲାଗି ତ ମାମୁଁ ଘରେ ନାଇଁ ବୋଲୁଛନ୍ କେତେବେଲେ। ଇମାନେ ତ ପରଦୁଷ୍ଟିଆଟା। ସେ ଆମର ମଙ୍ଗଳା ମୁଣ୍ଡାର ରତନ ବାଗ ଭାଇ ଆସିକି ଟଙ୍କା ପ୍ରଦାନ କରିଛନ୍, ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି ହଉ ବୋଲ ଆନନ୍ଦ କୁମାର। ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ବୋଲ ଆନନ୍ଦ କୁମାର। ସେଇ ରାଧା କୃଷ୍ଣଙ୍କର ଚରଣାରବିନ୍ଦରେ ତାଙ୍କର ମନ ପ୍ରାଣ ଭାବ ଭକ୍ତି ଲାଗି ରହିଥାଉ ବୋଲ ଆନନ୍ଦ କୁମାର। ଆହୁରି ବାରେ। ତାରପରେ କେନ୍ତା ହେଲା ଜାନିଛ? କେନ୍ତା ହେଲା ଲୋ? କହିଦେମି ତ। ହଁ। ଯେତେବେଲେ ବୃଷଭାନୁ ରାଜା ନେଇକରି ଚଞ୍ଚଳା ମାତାଙ୍କର ହସ୍ତରେ ଦେଇ ଦେଇଛନ୍। ହଁ ଲୋ। ମତେ ରାଧା ବୋଲିକରି କେନ୍ତା କରି ନାଁ ଦେଲେ ଜାନିଛ? ମା, କେମିତି ଦେଲେ ଲୋ? କହିଦେମି ତ। ହଁ। ଆର୍ ଦେଖି ମୋର ରୂପ ଶୋଭା, ଆର୍ ନାମ ମୋର ଦେଲେ ରାଧା ଲୋ ବନି, ନାମ ମୋର ଦେଲେ ରାଧା। ଆର୍ ଦେଖି ମୋର ରୂପ ଶୋଭା, ଆର୍ ନାମ ମୋର ଦେଲେ ରାଧା ଲୋ ବନି, ନାମ ମୋର ଦେଲେ ରାଧା। ସେ ବୃଷଭାନୁ ନାମ ଦେଲେ। ଆର୍ ରାଧା ବୋଲି ନ ଡାକିଲେ ଗୋ ପିଲା, ରାଧା ବୋଲି ନ ଡାକିଲେ। ସତେ! ଆର୍ ପଦ ଯୋଡ଼େ ବିପିନ ପାମର ମା। ପଦ ଯୋଡ଼େ ବିପିନ ପାମର ଗୋ। ସୁଜ୍ଞାନର ସନ୍ତନର। ତ ତମକୁ କହିଦେଲି ଗୋ ପିଲା। ଆରେ ଇହାଦେ ହେଇଥିବା ଯ। ନାଇଁ ସେ ରେ ବନି, ନନି ଲୋ। କାଁ କର୍ମା, ମାମୁଁ ଘରେ ତ ମାନତାମି ବେପାର କରି ବସନ୍। ହେନ୍ତା ନାଇଁ ସେ ରେ ବନି, ହେନ୍ତା ତିନିଟା ନାଇଁ ସେ ରାଧିକା ତିନି ଅକ୍ଷର ମାମୁଁ ଘରକୁ ବୁଝେଇକରି କହିଦେମା। କହେମା। ଆରେ ରା ଅକ୍ଷରେ ଗୋଳକପୁରେ ରାସ ଲାଗିଛି, ବନି ଲୋ ରାସ ଲାଗିଛି। ସତେ! ରାଧା ବଲିଣ ମାତା ଗର୍ଭରେ ଲୋ ଜୀବ ଜପୁଚି। ରା ଅକ୍ଷରେ ଗୋଳକପୁରେ ରାସ ଲାଗିଛି, ବନି ଲୋ ରାସ ଲାଗିଛି। ରାଧା ବଲି ମାତା ଗର୍ଭରେ ଜୀବ ଜପୁଚି। ରାଧା ବଲିଣ ମାତା ଗର୍ଭରେ ଜୀବ ଜପୁଚି। ନନି ଲୋ, ରା ଗଲା, ତାରପରେ କେନ୍ ଅକ୍ଷର ଆସବା? ତାରପରେ ଧି ଆସବା ଲୋ। ଧି ଆସବା। ହଁ, ହଁ। ଆର୍ ଧି ଅକ୍ଷରେ ଧ୍ୟାନରେ ସାର ଧାରଣା ଦ୍ୱାରେ, ବନି ଲୋ ଧାରଣା ଦ୍ୱାରେ। ଆର୍ ଧାଦି ନାକିଟା, ବାଜ ଖେମଟା, ନାତି ନାତିନି ଗୋ ସପତ ସରେ। ଆର୍ ଧି ଅକ୍ଷରେ ଧ୍ୟାନରେ ସାର ଧାରଣା ଦ୍ୱାରେ, ବନି ଲୋ ଧାରଣା ଦ୍ୱାରେ। ଆର୍ ଧାଦି ନାକିଟା, ବାଜ ଖେମଟା, ନାତି ନାତିନି ଗୋ ସପତ ସରେ। ଆର୍ ଧାଦି ନାକିଟା, ବାଜ ଖେମଟା, ନାତି ନାତିନି ଗୋ ସପତ ସରେ। ନନି ଲୋ। ରା ଗଲା, ଧି ବି ଗଲା, ତାରପରେ କେନ୍ ଅକ୍ଷର ଆସବା? ତାରପରେ କାର ମାମୁଁ କେ ଖା। ତମକେ। ମତେ କେନ୍ ଦିନ ଜିରା ପୁରେ ମା। ହଁ। ଗୁଟେ ଠୁସା ହେଲା ବରଷ। ନନି ଲୋ, ତାପରେ କାଁ ଆସବା ନାଇଁ କାଁ? ତାହେଲେ କହିଦେମା। ଆର୍ କା ଅକ୍ଷରେ କର୍ମକୁ ଘେନି ଜୀବର ହାତ ଜାତ, ମାମୁଁ ଗୋ ଜୀବର ହାତ ଜାତ। ଆର୍ ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ଆର୍ କା ଅକ୍ଷରେ କର୍ମକୁ ଘେନି ଜୀବର ହାତ ଜାତ, ମାମୁଁ ଗୋ ଜୀବର ହାତ ଜାତ। ଆର୍ ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ଆର୍ ରାଧିକା ତିନି ଅକ୍ଷର ଘେନି ଶ୍ରୀରାମ ଯୋଡ଼େ ହସ୍ତ। ମୁଇଁ ଯେ ଆର୍ ଥରେ ଦୁଇ ଥର ଯିବା କାଁ ସେ ବୋଲେ। କେତେବେଲେ ସରେଇ ଦେଲେ ନା ମାମୁଁ ଘରେ ନାଇଁ ଜାନବାର। ହତା କେ। ହଁ। କେତେବେଲେ ଘିଚି ହଁ, ନନି ଲୋ। ଏ ନନି। ହଁ। ରା ଗଲା। ଦି ଗଲା। କାଁ ବି ଗଲା? ଆମେ ତ ରାଧିକା ତିନି ଅକ୍ଷର ବର୍ଣ୍ଣନା କରି ମାମୁଁ ଘରକୁ ବୁଝେଇ କରି କହିଦେଲା। ହେଲେ କହନା ଯେ ଇହାଦେ ନେଇ ଛାଡ଼ବେ ଆମକୁ।